ଜୁହାର, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରବି ସଭେ ଲୋକ୍ ବହୁତ ବଢ଼ିଆ ସେ ଥିବେ। ମୁଇଁ ତ ନାଇଁ କହିପାରେ ଯେ ମୁଇଁ ଭଲ୍ ଅଛେ ବୋଲି, ମତେ ବହୁତ ଜୋର୍ ସେ ଥଣ୍ଡା ହେଇଯାଇଛେ। ଫେର୍ ବି ମତେ ଗଲା ଏତେ ଦରଦ ହଉଛେ, ଆବାଜ ଦେବାକେ ନାଇଁ ପାରବାର୍, ଫେର୍ ବି ମୁଇଁ ଆବାଜ ଦଉଛେ ଆପଣମାନର୍ ଲାଗି ବୋଲି। ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବା ଜମାରୁ ନାଇଁ ଭୁଲ। ଯେ କି ନାଇଁ, ଆମେ ଭାଇକେ ଚିଡ଼ଉଥିଲୁ, ସେ ପରିବା ବ୍ୟାଗ୍ ଧରିକରି ଆଗେ ଆଗେ ଯାଉଥିଲେ ଯେ, କାଏଁଯେକି ଆମେ ତ ଟୋଟାଲି କିଛି ନାଇଁ ଧରୁଥାଇ। ଗୋଟେ ଗାଡ଼ିନୁ ତିନି ଜଣ ଯାଇଥିଲୁ, ଟ୍ରାଫିକ୍ ନୁ ବଚବାର୍ ଲାଗି ଲୁଚି ଲୁଚି ଗଲି କନ୍ଦି ପଶି ପାଶି କରି ଯାଉଥିଲୁ ଯେ କି ନାଇଁ, ଟ୍ରାଫିକ୍ ଧରିଦବା ବୋଲି। ମତେ ବହୁତ ଜୋର୍ ନେ ଥଣ୍ଡା ହେଇଯାଇଛେ, ଥଣ୍ଡା, ଖାଁସ, ସର୍ଦି ସବୁ ଯାକ ଏକାଥରେ ମାଡ଼ି ବସିଛେ ମତେ। ଯଦି କିଛି ଭୁଲ ଭଟକା ବି ହେଇଯାଇଥିବା, ଗଲତ କିଛି କହି ନାଇଁ ଜାନିଥିବି ବୋଲେ କ୍ଷମା କରିଦେବେ ମତେ, କାହିଁକିନା ମୁଇଁ କହେବାର୍ ମୁଡ୍ ନେ ନାଇଁନ ତ ମତେ ଭିଡିଓ।